ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ସସ୍ମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସସ୍ମିତା ଖମାରୀକେ। ଆଏଜ୍ ହଉଛେ 29 ତାରିଖ, ବୁଧବାର ଦିନ। ମୁଇଁ ଇଟା ବ୍ରସ୍ ବୁସା କରି କରି ରାପି ରୁପା ହେଇକରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆମର୍ ଗାଁନୁ ନଗର ସଂକୀର୍ତ୍ତନ କରସନ୍ 5 ବଜେନୁ। ସେଟା ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ, ଦେଖୁନ୍। ତାର୍ ପରେ ଷ୍ଟାର୍ଟ କର୍ମା ଆଜିର କାମ୍। ଇଟା ଆମର୍ ବିୟୁଟି ସକାଲୁ ସକାଲୁ ଇଟା ମୋର୍ ନିକେ ଇଟା ପଲେଇ ଆଲାନ, ଲଟକିଛେ। ଇଟା ଆମର୍ ପାଖର୍ ଛୁଆ ଗୁଟେ, ତାର୍ ନାଁ ହେପି। ସବୁଦିନେ ମହାପ୍ରଭୁ ମନ୍ଦିର୍ନୁ ପୂଜା କରବାର୍ ଲାଗି ଫୁଲ୍ ନେସି, ଫୁଲ୍ ନେସି ଦେଖୁନ୍। ଆଏଜ୍ ରାତି ଇଟା ପାଏନ୍ ବର୍ଷିଛେ ବେଲେ ବାଏର୍ ଆଡ଼କେ ସବୁଆଡ଼େ ଉଦା ଉଦା ହେଇଛେ, ଗଛର୍ ପତର୍ ମାନେ ସବୁ ଲଟକି ଯାଇଛେ। ଆମର୍ ଘରର୍ ଇଟା ପଥର୍ ସବୁ ଇଟା ପଟା ହେଇଛେ ବେଲକେ ବାରି ଇଟା ସବୁ ଇଟା ମାନେ ଗିଜରି ଯାଇଛେ। ସବୁଦିନ ଲଟା ଘିଚୁଛେଁ ବି, କେନ ସେ ଲଟା ଥିସି ଯେ ଫେର୍ ହେଇଯାଏସି। ବାଏର୍ ବନ୍ଧେଇ ସାଏଲି, ଆଉ ଇଟା ଢବା ଉପରକେ ଟିକେ ବନ୍ଧେଇ ନେସି ବୋଲି ଯାଇଛେଁ। ମୋର୍ ମା କେଲକା ମୁଗଫଲି ଶୁଖେଇଥିଲା ବେଲକେ ସବୁଆଡ଼େ ବେଲ୍ ବୁଲା ହେଇଥିଲା, ଆଉ ଆମେ ଢବା ଉପରେ ଧୋତି ପଟା ଶୁଖାସୁଁ ବେଲେ ପଡ଼ି ପୁଡ଼ା ଯାଏସି, ବେଲେ ବେଲ୍ ହେଇଯିବା ବୋଲିକରି ଇଟା ବନ୍ଧେଇ ନଉଛେଁ ଢବା ଉପରକେ ଟିକେ। ଇଟା କାଣା ହେଇଛେ କି ଆମର୍ ଦୁଇଟା ଉପର୍ ଇଟା ଲାଗି ଯାଇଛେ ବେଲକେ ଇଟା ଗୁଟେ ମୁଡ଼ା ଠଟେଇ ହଉଛେ ଇଟା। ସେଟା ଆଗ ବନା ହେଇଥିଲା ବେଲକେ ତଲ୍ ହେଇଯାଇଛେ, ଆଉ ଇଟା ପଛେ ବନାଲା ବେଲକେ ଉପର୍ ହେଇଯାଇଛେ। ବେଲେ ଆଜବେଷ୍ଟସ୍ଟା ଧୁଇ ଧୁଇ ସମାନ କରି କରାହେଇଛେ ବେଲେ ଇଟା ଟିକେ ତଲ୍ ହେଇଯାଇଛେ। ବେଲେ ଗାଏ ଗାଏ ମୁଡ଼ା ବି ବାଜି ନାଇଁସି। ଇଟା ବନ୍ଧେଇ ବୁନ୍ଧା ସାରିଲେ ଝଗଡ଼ା ଝୁଗଡ଼ିକେ ଫିକି ଫୁକା ହେମି। ଇଟା ମୁଇଁ ଘର୍ ଦୁଆର୍ ବନ୍ଧେଇ କରି ଆଇଲିନ, 7 ବାଜିଲାନ। ଆମର୍ ଘରେ ନାସ୍ତା ବନା ନୁହେଁ ସରିତେଲ୍। ଇଟା ମୋର୍ ନାନୀ ଆଲୁ ତରକାରୀ ରାନ୍ଧବାର୍ ଲାଗି ଆଲୁ ଉଁଚେଇ କରି ଚିଟକୁଛେ। ମୋର୍ ମା ଇଟା ରୁଟି ବନଉଛେ ବେଲକେ ଆମର୍ ବିୟୁଟି ବି ମାମା ଗୋ, ମୁଇଁ ତୁମର୍ ସାଙ୍ଗେ ବନେଇ ଲାଗମି ବୋଲି ଇଟା ରୁଟି ବନଉଛେ ଦେଖୁନ୍। ଇଟା ମୋର୍ ସୁନୁ ମା ଗାଧେଇ ଯିବାର୍କେ ବାହାରୁଛେ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ଆଜିର ଭିଡିଓକେ। ଆମର୍ ଘରେ ନାସ୍ତା ନାଇଁ ହେଇଥାଇନ ବେଲକେ ହେଟା ମୁଇଁ ଗାଧି ପଲାଲି। ଆଉ ଇହାଦେ ଇଟା ଗାଧି କରି ଆଇଲିନ। ଆଜକା ଅଫିସ୍ ନ ଟିକେ କାମ୍ ଅଛି ତ, ଆମର୍ ଆଜ୍ଞା ଫୋନ୍ କରିଥିଲେ ଟିକେ ଆସ୍ବ ତ ବୋଲି, ବେଲେ ଅଫିସ୍କେ ଯିମି। ଇହାଦେ ଖେଇ ଖୁଆ କରି ବାହାରମି ଆଉ ଅଫିସ୍କେ ଯିମି। ଇଟା ଆମର୍ ବିଉଟିର୍ ସାଙ୍ଗମାନେ ଇଟା ଖେଲି ଯାଇଛନ୍। ଖେଲୁଛନ୍। କେନ୍ତା ଖେଲୁଛନ୍ ଯେ ଦେଖୁନ୍। ଏଟା ମୁଇଁ ରାପି ହଉଛେଁ, ଦେଖୁନ୍। ଇଟା ହେଇଗଲାନ 9:30। ମୁଇଁ ବାହାରଲିନ ଅଫିସ୍ ଯିବାର୍‌କେ ଯାଉଛେଁ, ଫେର୍ ଆଏଲେ ଆପଣମାନଙ୍କର୍ ସାଙ୍ଗେ ଦେଖା ହେମା। ମୋର୍ ଅଫିସ୍ ନ ଆସୁନ୍ ଆସୁନ୍ ଏଛେକା 4:30 ହେଇଗଲା। ଇହାଦେ ଇଟା 5 ବାଜଲାନ। ଇଟା ଆମର୍ ବିଉଟି ତାର୍ ସାଙ୍ଗ ସାଙ୍ଗେ ଖେଲୁଛେ, ଦେଖୁନ୍। ପାଖେ ଠିଆ ହ, କେତେ ଦୂର ଯିବ? ଏଇନୁ ଠିଆ ହ, ଯା, ଏନୁ ଆସ, ନା, ଭାଇ ଆସ। ଏନୁ ଆସ। ଏଇନୁ ଠିଆ ହ, ଯା, ଠିଆ ହ। ଏଇନୁ ଠିଆ, ଏଇନୁ ମାଲେ କଥା। ଏଇଟା, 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 ଏଇଟା ଫୁକା। ଏଇଟା ଫୁକା, ଫୁକି ନିଅ। ଇହାଦେ ଇଟା 6 ବାଜଲାନ। ଆମର୍ ବାଟେ ଆମର୍ ଗାଁ ଜଗନ୍ନାଥ ମନ୍ଦିର୍ ଅଛେ, ଯାଉଁ ପୂଜା ଦେଖମା। ପୂଜା କରି କରି ଆଇଲେ। ଏଇଟା ମୋର୍ ମା ଟିଭି ଦେଖୁଛନ୍, ବେଲ୍ ବୁଡ଼େ ସବୁଦିନ ଗାଏ ଟିଭି ଦେଖସନ୍। ଏଟା ଆମର୍ ରାତି ଭାତ୍, ଦାଏଲ୍, ଆଲୁ ଭଜା, ଅମୃତଭଣ୍ଡା ଭଜା ଆଉ ହେଣ୍ଡୁଆ ପାତରଘଣ୍ଟା ତୁନ୍ ହେଇଛେ। ଏଟା ମୋର୍ ମା ଆଉ ନାନୀ ଖେଇ ବସିଛନ୍, ଖେଇକରି ଉଠିଛନ୍। ତାପରେ ଖୁରି ଗିନାକେ ମାଜି ନେବେ, ଘର୍ ଦୁଆର୍ ଧୁଇ ନେବେ, ତାରପରେ ଖାଇମୁ। ଆଜିର ଭିଡିଓକେ ଏଇନ ରଖୁଛେଁ, ଫେର୍ କାଲ୍କେ ଦେଖା ହେମା। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Bye, good night.